ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଏଟା ତ ପାନାଗଡ଼ରେ ଥିନୁ, ଡାଇରେକ୍ଟ ପଲେଇ ଆନୁ ହରିଶଙ୍କର। ଏଟା ଗାଡ଼ି ପାର୍କିଂ କରିଛନ୍ ନ, ବାଇକ୍। ତ ଇନୁ ଇହାଦେ ଯିମୁ ମନ୍ଦିର ଆଡ଼େ ବୁଲି। ତମେ ବି ଲାଗି କରିଥ ସବ୍, ଆଉ ଦେଖ ଭିଡ଼ିଓକେ ଲାଷ୍ଟ ତକ୍। ଆମେ କେତେ ଲୋକ୍ ହେଇଛୁଁ ରେ? ତିନ୍, ତିନ୍, ଛଅ ଲୋକ୍। ଛଅ। 1, 2, 3, 4, 5, 6। ଆଦି କେନ୍ ଗଲା? ମଲମଲିଆଟା ଗୋଟେ ଧରି ରହିଛୁଁ। ଆଗାଡ଼ା ଆଗାଡ଼ା ପଲଉଛେ। ଏ ପିଲା ନି ଯା, କେ ରାସ୍ତା ଗୁନ୍ଧଲି ଗୁନ୍ଧଲା ଯିବୁ ରେ ବୁଆ। ତୋର୍ ମା ଫେର୍ ମତେ କହେବେ। ହର ହର ମହାଦେବ। ବମ୍ ବମ୍ ଭୋଲେ, ବମ୍ ବମ୍ ଭୋଲେ। ଓମ୍ ନମଃ ଶିବାୟ ପ୍ରଭୁ। ସବକେ ଭଲ୍ କରି ରଖିଥିବ, ଆର୍ ମତେ ଟିକେ ଅଧିକା ଭଲ୍ କରି ରଖିଥିବ। ଏ ତ ମତେ ଦେଖି ନି ପାରନ। ହଏ। ହେନ୍ତା ବି ତ କଫ ଜର ହେଇଛି। ନାଇଁ, ନାଇଁ, ଥଣ୍ଡା ଜର। ମୋବାଇଲ୍ ଟିକେ ଦେଖିକିରି ଧରବାରେ ପଡ଼ବା, କାଏଁ କି ଇନ ମାକଡ଼ ମାକଡ଼ ମାନେ ବହୁତ ଅଛନ୍। କେନ୍ ଗଲେ ରେ? ନି ଦିଶବା। ଏଇଟା ଯେ ଗଛ ଅଛି। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ସେଲଫିଟେ ହେବେ ଆର୍ ଫେର୍ ଦେଇଦେବେ ତମକେ। ସେଲଫି। ତ କେନ୍ ଆଡ଼େ ଯିମା ବୋଲୁଛନ୍ ମାନେ, କେନ୍ ଆଡ଼େ ଯିମା ପିଲେ? ଚାଲ, ଯେନ୍ ଆଡ଼େ କହବା ସିଆଡ଼େ ଯିମା। ତ ଭିଡ଼ିଓରେ ଲାଗି କରିଥ ଆର୍ ଦେଖୁଥ, ଦେଖମା ଆଗକେ ବହୁତ କିଛି। ତ ମନ୍ଦିର ହରିଶଙ୍କର ବାବାର, ଆଜ୍ ସୋମବାର ହେଇକରି ବି ବହୁତ କମ୍ ଭିଡ଼ ହେଇଛେ। କେନ୍ ଯିମା ରେ? ତ ଦେଖୁଛ, ତଲେ ଭିଡ଼ ଅଛନ୍ ଟିକେ ଗାଧବାର୍ ଲାଗି, ତ ଆମେ ଯିମୁ ଇହାଦେ ଉପରକେ ଯିବାର୍ ଲାଗି ସିଢ଼ି ଚଢ଼ୁଛୁଁ, ଗାଧି ଯିମୁ ଉପରକେ। ଇଟା ବହୁତ ଦିନ ପରେ ଆସୁଛୁଁ ହରିଶଙ୍କରକେ। କାଣା ରେ? ହେନ୍ତା ଡାକ ବୋଲ ନି ଆମେ ତମର ସାଙ୍ଗେ। ଜୟ ଶ୍ରୀ ରାମ, ଯାଉଛୁଁ ଉପରେ କଲେ କଲେ ଦେସୁଁ। ତ ଦୌଡ଼ି ଦୁବଡ଼ା କରି ଚଢ଼ିକିରି ପଲେଇ ଆସ୍ଲୁନ ଉପରକେ। ଟିକେ ଅଥା ହେଇଗଲେନ, ସବୁ ପିଲାମାନେ ଅଥା ହେଇଗଲେନ, ଯାଉଛନ୍ ଏଟା ଆଗରେ। ଜୟ ଶ୍ରୀ ରାମ ପ୍ରଭୁ। ଆର୍ ଉପରକେ ଯିବାର ଅଛେ ତେର୍, ଆର୍ ଉପରକେ ଯିମୁ ତେର ବୋଲଛନ୍। ଆର୍ ଉପର ତେର ଯିମା ତେର କେଁ? ଆର୍ ଉପରକେ ଯିମା ତେର ପୁରେ। ତ ଚାଲ। ପୁରା ଟିକେ ଉପରକେ ଚଢ଼ି ଚୁଡ଼ା ପଲେଇଲୁନ, ଦେଖି ପାରୁଥିବ। ଆସୁଛନ୍ ପିଲାମାନେ ଗୁଟେ ଗୁଟେ କରି। ତ ବେଶୀ ତଲେ ଗାଧବାର୍ ଇଟା ନିନ, ମଇଲା ପାଏନ୍ ବୋଲଲେ, ଉପରକେ ଟିକେ ଯିମା ଗାଧି ବୋଲଛନ୍। ଆରୁ ଭାଇମାନେ ଟିକେ ନି ଦେଖାବାର୍ ତେର ଉପର ବୋଲୁଥିଲେ, ତ ଚାଲ ଯିମା ବୋଇନି। ଆଉ ଏମାନେ ବି ଯଉଁ ବୋଇଲେ ତ ପଲେଇ ଆସୁନ୍ ଉପରେ ଗାଧି। ତ ଉପରକେ ଯିମା, ଆଉ ଟିକେ ଉପରକେ ଯିମା। ହଏ। ଆଉ ଟିକେ ଉପରକେ ଯିମା ଗାଧି। ଗାଧି ଉଡ଼ା, ଉଡ଼ା କଥା ଟିକେ ନି ହୋ। ଲାଷ୍ଟ କାଣା ବୋଲଛନ୍? ଗାଧବାର୍ ଲାଗି ଚଢ଼ି ଚୁଡ଼ା କରି ପଲେଇ ଆନୁ, ମୋର୍ ଭାଇ ସିକ୍ସ ପ୍ୟାକ୍ ଦେଖେଇ ସାରଲାନ ତାର୍ ସାର୍ଟ ଖୁଲି କରି। ଗାଧବାର୍ ଲାଗି। ପପୁକେ କେନ୍ତା କେନ୍ତା ଲାଗୁଛେ ପୁରା ଗାଧବାର୍ ଲାଗି। ବର୍ତ୍ତମାନ ଉପରେ ଚଢ଼ିଗଲୁ, ଇଟା ଇନ ଗାଧମୁ, ମସ୍ତ ଅଛେ ଜାଗା, ଗାଡ଼ ବି ଅଛେ। ଆଉ କେତେ ଇନଷ୍ଟାଗ୍ରାମରେ ଲାଇକ୍ କରବ। ହଁ, ହଁ, ହଁ। ପୁରା ଦୁରକୁଟା। ଇନଷ୍ଟାଗ୍ରାମରେ ଫଲୋ କରବ। ବହୁତ ଉପରେ ଚଢ଼ିକରି ପଲେଇଛୁଁ। ତ ଗାଧି ଗୁଧା ସାରଲେ ଫେର୍ ଆଗକେ ଭିଡ଼ିଓ ଦେଖମା। ହର ହର ମହାଦେବ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ବମ୍ ବମ୍ ଭୋଲେ। ଜୟ ଶିବ ଶମ୍ଭୋ। ଦେଖ କେନ୍ତା ଗା, ଏଟା ପଟେ ବୁଡ଼ିଛେ। ଆରେ ଗାଇସ୍, ମତେ ଏକଲା କରିଦେଇଛନ୍। ଏକଲା ହେଇଯାଇଛେ। ମୁଇଁ ନି ଗାଧବାର୍, ମୁଇଁ ନି ଗାଧବାର୍। ଏଟା ଗାଧୁଛେ। ଚଲୋ, ମୁଇଁ ବି ଗାଧମି ଇହାଦେ। ଚଲୋ। ତ ଫାଇନାଲି ଆମେ ଗାଧି ସାରନୁ ସବ୍ ଯେତେ ଅଛୁଁ ଇଟା ଇନ। ତ ଗାଧି ସାରଲା ପରେ ତଲକେ ଉତରିମୁ ଇହାଦେ। ବହୁତ ଉପରକେ ଚଢ଼ିଥିନୁ ତ ତଲକେ ଉତରିମୁ ଆଉ ଫେର୍ ମନ୍ଦିର ଯିମୁ। ମୁଇଁ ତ ମନ୍ଦିର ନି ଯାଏ ବୋଲେ ମନ୍ଦିରର ଭିଡ଼ିଓ ନି ବନାଏ। ମୋର୍ ପିଲା ଯିବା ବୋଲେ ବନାବା ବୋଲେ ବନାବା। ତ ଚାଲ ଯିମା ତଲକେ। ପଥର ମାନେ ଯେ ସଲି ସୁଲା ହେଲା, ପଡ଼ି ପୁଡ଼ା ଯିମୁ, ହେଥିର୍ ଲାଗି ଭିଡ଼ିଓକେ ଇନ ଟିକେ ବନ୍ଦ କରୁ। ତ ଗାଇସ୍, କାଣା ବେଟି ଯୁଛୁ ଯେ? କାଣା ନୁରୁଛୁ ଭାଇ? କଉଡ଼ି, କଉଡ଼ି ବେଟି ଏଟା। ତ ଦେଖୁଁ କେତେଟା କଉଡ଼ି ପଉଛେ ଯେ। ଭଲସେ, ଭଲସେ। ଗାଇସ୍, ଇଟା ଆମେ ମନ୍ଦିରରୁ ବାହାରନୁନ ଆରୁ ଅବିଧା ରିଲ୍ଟେ ସୁଟ୍ କରୁଛନ୍। ଆଉ ଇଟା ସବ୍ ବାହାରନୁନ, ଇଟା ମନ୍ଦିରରୁ ବାହାରି ଗଲୁନ ଆରୁ ହେଟା ଗୁଟେ ଅଛେ ପପୁ। ଆଉ ଇନେ ରିଲ୍ଟେ ସୁଟ୍ କରବାର୍ ଲାଗି ଇଟା ଅଟକିଛୁଁ। ରିଲ୍ ସୁଟ୍ କରି ସାରଲେ ହେତ୍କେ ଯିମୁନ। ଇନଷ୍ଟାଗ୍ରାମକେ ଯିବ, ମୋର୍ ଆଇଡିକେ ଦେଖିଦେବ ଭିଡ଼ିଓ। ଆୱାରା ଅଫିସିଆଲ। ଆୱାରା ଅଫିସିଆଲ। ଚାଲ, ଭିଡ଼ିଓ ବନେଇ ସାରଲେ ଫେର୍ ଭେଟ୍ ପଡ଼ମା, ହେଲା। ଏଇଟା ଆମେ ରିଲ୍ଟେ ସୁଟ୍ କରୁଥିନୁ, ରିଲ୍ ସୁଟ୍ ସରଲା, ତାରପରେ ଆମେ ଯାଉଛୁଁ ଆମର୍ ଗାଡ଼ି ଯେନେ ପାର୍କିଂ କରାହେଇଛେ, ହେନ୍କେ ଯିମୁ। ଆଉ ବାଟେ ଗଲା ଟିକେଟ୍ ଦେଖାମୁ, ବାଇକ୍‌କେ ଧରମୁ, ଆରୁ ଫେର୍ ଘରକେ ଯିମୁ। ତାପରେ ବାଟେ ଭୋକ୍ ଭୁକା ଲାଗଲା ବୋଲେ ବାଟେ ଭାତ ଏବେଲେ ଜାଣା ହଉ ଖାଏମୁ। ଜାଣା ହଉ ଖାଏମୁ। ଖାଇବାର ଜିନିଷ ଗୁଟେ ଗୋଟେ ଖାଏମୁ। ହଏ। କୁରକୁରି ପ୍ୟାକେଟ୍‌ଟେ ହେଲେ ଖାଏମୁ, ଚାହା ବିସ୍କୁଟ ଟିକେ ହେଲେ ଖାଏମୁ। ଜାଣା ହଉ ଖାଏମୁ। ଜାଣା ଗୋଟେ ଖାଏମୁ। ଆରୁ ବାବା ପାସ୍‌କେ ଯାଇଛୁଁ ତ। ଆର୍ ସେ କେନ୍ ଗଲା ନ ଯୁଗେ? ଯୁଗେ ଆଜ୍ ମଗାମି ବୋଲୁଥିଲା, ତ କାଣା ମଗାବା? ତାକର୍ ବାର୍ଥଡେ ଆଜି। ନାଇଁ, ନାଇଁ, ଯେ ମଗାଲା ସେ ତାର୍ ବାର୍ଥଡେ ନ କି ନି? ହଏ। ତ ଚାଲ, ଗାଡ଼ି ପାର୍କିଂ ଠାନ୍‌କେ ଯିମା, ଗାଡ଼ି ବାହାର କର୍ମା, ତାପରେ ରାସ୍ତାର ଭିଡ଼ିଓ ମାନେ ଦେଖବା, ଆଉ କାଣା, ମଜା ନେବ ରାସ୍ତାର। ଗାଡ଼ି ଆନି ଯାଉଛୁଁ ଇଟା। ଏନ୍ତା ଟିକେ କରା ଦେଖେ ଯେ କେନ୍ତା ପାହାଡ଼ ଚଢୁଛୁ। କେନ୍ତାଟା ଗୁଟେ ଚଢୁଛୁଁ ଦେଖବ, ଅଟକ ଦେଖେଇ ଦଉଛେ। ଦେଖ, ଗାଡ଼ି ବି କୁଥି ପକଉଛେ ବୋଲେ ଆମେ କେନ୍ତା ହଉଛୁ ଭାବ। ତ ଗାଇସ୍, ଆମେ ଚାଲନୁ ପାଟନାଗଡ଼ ଫେର୍ ସମ୍ବଲପୁର। ଲେକିନ୍ କାଁ କର୍ମା, ବର୍ଷା ଯେନ୍ତା ହଉଛେ ଯେ ଆମେ ଭାବି ନି ପାରବାର୍ କି ଅଟକିମୁ କି ଯିମୁ ଆଗକେ ବୋଲି। ବାକି ସେ ତିନ୍ ଜଣ କହୁଛନ୍ କି ଏନ୍ତା ବି ତ ଶ୍ରାବଣ ମାସେ ଭିଜି ଗଲେ ବି ଚଲବା, ଯଉଁ ଘର୍ ଯିମା ବୋଲିକିରି। ତ ତୁଇ କାଣା କହୁଛୁ ପିଲା? ଇଟା ଯେ ମୋବାଇଲ ଫୋବାଇଲ ମାନେ ବି ଅଛେ, ବର୍ଷାରେ ପଇସା ପତର ଧରି ଯିମୁ ତ ଭିଜିକି ଯିବା। ଆମେ ଭିଜିଲେ ତ ଆମେ ତ ୱାଟର ପ୍ରୁଫ୍ ଆଏ ସବୁଦିନ ହେଲା, ଆମର୍ ଭୋଲେ ବାବାର କୃପା ଅଛେ ଆମର୍ ଉପରେ। ରାଧେ। ତ ଯୋଉ ଯେତେ ଦୂର ଯାଇ ପାରମା, ତ ଯୋଉ ଯେନ ବେଶୀ ପାଏନ୍ ବରଷିବା, ଅଟକିବାର ସୁବିଧା ଦେଖିକି ସେନ ଅଟକି ଦେମା। କାଁ କର୍ମା ଆରୁ? ବେଶୀ ଟାଇମ୍ ବି ତ ଅଟକି ନି, ଘରକେ ବି ତ ଯିବାରେ ପଡ଼ବା। ତ ଚାଲ, ଲେଟ୍ ହେଇଗଲେ ତ ଆମେ ଡାଇରେକ୍ଟ ଯାଉଛୁ ବାଟେ, ଫେର୍ ଦେଖେଇ ଦେସି ମୋ ଭିଡ଼ିଓ। ନାଇଁ ବୁଝଛ? ଏନ୍ତା ବି ତ ଲାଷ୍ଟ ସୋମବାର ଆଡ଼େ ଫେର୍ ଆସିପାରୁ, ଆସିପାରୁ ନି, ଫେର୍ ଆସମୁ ବୋଲବମ୍। 29 ଅଗଷ୍ଟ, 29 ଅଗଷ୍ଟରେ ନୂଆ ଆଉ ଗୁଟେ ଭ୍ଲଗ୍ ଆଇବା। 29 ଅଗଷ୍ଟ ଫେର୍ ଗୁଟେ ଭ୍ଲଗ୍ ଭିଡ଼ିଓ ବନାମୁ, ସେଟା ଫେର୍ 2-4 ଦିନ ପରେ ଅପଲୋଡ଼ ହେବା। ତ ବୋଲବମ୍ର କଥା କହୁଛେ ମୋର୍। ତ ଆମେ ଆସ୍ଲା ବେଲେ ଗୁଟେ ଅଲଗା ରାସ୍ତାରେ ଆସିଥିଲୁ, ଇହାଦେ ଗଲା ବେଲେ ଗୁଟେ ଅଲଗା ରାସ୍ତା। ତ ଆରେ ଭାତ ରାନ୍ଧୁର ରେ ମା। ଏ ବୋ। ଓକେ ଅଛୁ ଯେ ସେନ୍।